ବିଜୟ କୁମାର ହୋଲସେଲ ଦୁକାନକେ ଆପଣମାନକୁ ସ୍ୱାଗତ। ତ ମ୍ୟାରେଜ ସିଜନ ଲାଗି ଆମର ଦୁକାନକେ ଆସିଯାଇଛେ ସବୁ ସୁନ୍ଦର ସୁନ୍ଦର କଲେକ୍ସନ ମାନେ, ଯେନ୍ଟା କି ମ୍ୟାରେଜ ସ୍ପେଶାଲ ବହୁତ ବଢିଆ ବଢିଆ କଲେକ୍ସନ, ଯେନ୍ଟା କି ଆପଣଙ୍କୁ ଦିଆ ଥୁଆ ପିନ୍ଧବାଲେ ବହୁତ ବଢିଆ ରହେବା, ସ୍ପେଶାଲ ରହେବା। ତ ଆଜି ଆମେ ଦେଖମା ନୂଆ ନୂଆ କଲେକ୍ସନ ମାନେ। ଆଉ ଥରେ ଆପଣଙ୍କୁ କହୁଛୁ, ଆମର ଦୁକାନଟା ଅଛେ ବଲାଙ୍ଗୀର ଠିକାଦାରପଡ଼ା ଛକରେ, ଯେନ୍ଟା କି ତଲେ SBI ATM ଅଛେ, ଉପରେ ଆମର ଦୁକାନ ଅଛେ। ପାଟନାଗଡ଼ ଯିବା ରୋଡରେ ଯେନ୍ ଠିକାଦାରପଡ଼ା ଛକ ଅଛେ, ସେଇଟା ହିଁ ଠିକାଦାରପଡ଼ା ଛକ, ଯେନ୍ଟା କି ଜଷ୍ଟ ରାଇଟ ସାଇଡ ଆସିଲେ ଆମର SBI ATM ଟେ ଅଛେ, ତାର ଉପରେ ଆମର ଦୁକାନଟା ଅଛେ। ତ ଆଜି ଷ୍ଟାର୍ଟ କର୍ମା କିଛି ନୂଆ ୟୁନିକ୍ କଲେକ୍ସନ ଉପରେ, ଆସୁନ୍ ଦେଖମା। ଆଜ୍ଞା ନମସ୍କାର, ବିଜୟ କୁମାର ମେହେର ହୋଲସେଲ ଗୋଦାମକେ ଆପଣମାନକୁ ସ୍ୱାଗତ। ତ ଆଜି ଆମର ନିକେ ଆସିଛେ ସବୁଠୁ ବଢିଆ ବଢିଆ କଲେକ୍ସନ, ସୁନ୍ଦର ସୁନ୍ଦର କଲେକ୍ସନ ମାନେ। ତ ଆଜି ଷ୍ଟାର୍ଟ କର୍ମା କିଛି ନୂଆ ଆଉ ୟୁନିକ୍ କଲେକ୍ସନ ସାଙ୍ଗେ। ବହୁତ ବେଷ୍ଟ କଲେକ୍ସନ ମାନେ ଆସିଯାଇଛେ, ସ୍ପେଶାଲ ମ୍ୟାରେଜ ଲାଗି ହିଁ ଆସିଯାଇଛେ। ଦେଖୁନ୍, ପହଲା ଦେଖମା ଗୁଟେ ବହୁତ ସୁନ୍ଦର କଲରରେ, ପିଙ୍କ କଲରରେ, ଆମର ନବ କୋଠିର ଡିଜାଇନ ଉପରେ ହିଁ ଡିଜାଇନଟା ବନିଛେ। କଲସ ସାଙ୍ଗେ ଆମର ହାତୀର ଚିହ୍ନା ଅଛେ, ହାତୀ ଚିହ୍ନା ଅଛେ, ସୁପର, ଯେନ୍ଟା କି ସୁପର ପ୍ରତୀକ ବୋଲି ମୁଇଁ ମନା ଯାଏସି କଲସ ଗଡୁ, ସେ ଡିଜାଇନ ଉପରେ ହିଁ ଅଛେ। ଡିଜାଇନଟା ଦେଖୁନ୍, ନବ କୋଠି ଉପରେ ଡିଜାଇନଟା ହେଇଛେ, ଆଉ ତାର ତଲେ ଆମର ତାର ହାତୀ ଆଉ କଲସର ଚିହ୍ନଟା ଅଛେ। ଦେଖୁନ୍, ଏଇଟା ତାର ଆଞ୍ଚଲଟା ଆସିଯିବା, ଯେନ୍ଟା କି ମେରୁନ କଲରରେ ଆଞ୍ଚଲଟା ଅଛେ, ଆଉ ଏଇଟା ତାର ଟୋଟାଲ ବଡିଟା ଆସିଯିବା ଆମର ପୁରା ପିଙ୍କ କଲରରେ, ବେବି ପିଙ୍କ କଲରରେ। ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନଟା। ଯେ କିଏ ପିନ୍ଧିଲେ ବି ବହୁତ ସୁନ୍ଦର, ବହୁତ ବଢିଆ ମାନବା ଶାଢୀଟା। ଯୋଉ ବର୍ଡର ବି ପୁରା ନୂଆ ଟାଇପର ବର୍ଡର ଅଛେ, ଯେନ୍ଟା କି ଡବଲ ଟ୍ରିବଲ ବର୍ଡର ଅପେକ୍ଷା ଚଉଡ଼ା ବର୍ଡର ଏବେ ବହୁତ ଲୋକ ଖୋଜୁଛନ୍, ତ ସେ ବର୍ଡର ଉପରେ ହିଁ ଶାଢୀଟା ହେଇଛେ। ବହୁତ ସୁନ୍ଦର, ବହୁତ ୟୁନିକ୍ ପ୍ୟାଟର୍ନ ଏଇଟା। ଦେଖୁନ୍, ପିଙ୍କ କଲରରେ ଅଛେ, କେତେ ସୁନ୍ଦର, କେତେ ବଢିଆ ଲାଗବା ଶାଢୀଟା। ଶାଢୀ ପିନ୍ଧଲା ପରେ ଆପଣ ବହୁତ ବଢିଆ ଲାଗବା। ଦେଖୁନ୍, ପିଙ୍କରେ ବହୁତ ଗର୍ଜିୟସ୍ ଲାଗବା। ଏଇଟା କେବଳ ଖାଲି ଆମର ନ ହିଁ ମିଲବା ବଲାଙ୍ଗୀର ଠିକାଦାରପଡ଼ା ଛକରେ। ଆପଣ ଅଲଗା ନେ ଏଇଟା ଦେଖବାକେ ନାଇଁ ମିଲେ ଇ ସବୁ ଡିଜାଇନ ମାନେ। ଦେଖୁନ୍ କେନ୍ତା ଲାଗୁଛେ ଶାଢୀଟା, ବହୁତ ଜବରଦସ୍ତ ଲାଗବା, ଯେ କେହି ପିନ୍ଧିଲେ ବହୁତ ୟୁନିକ୍ ବି ଲାଗବା, ଯେନ୍ଟା କି ଆପଣଙ୍କୁ ମାତ୍ର 7800 ଟଙ୍କା ପଡବା ଆମର ବିଜୟ କୁମାର ମେହେର ହୋଲସେଲ ଗୋଦାମରେ। ତାପରେ ଆଉ ଗୁଟେ ଦେଖମା, ସିମେଣ୍ଟ କଲର ଉପରେ, ଗ୍ରେ କଲର ଉପରେ ଡିଜାଇନଟା ଆସିଯିବା। ଏଇଟା ବି ବହୁତ ସୁନ୍ଦର, ବହୁତ ବଢିଆ ଲାଗବା, ଯେନ୍ଟା କି ପୁରା ଏଇଟା ବି ୟୁନିକ୍ ହେ, ଯେନ୍ଟା କି ଆମର ସିଂହ ଚକ୍ର ଉପରେ ହିଁ ଡିଜାଇନଟା ବନା ହେଇଛେ। ବର୍ଡରଟା କଫି କଲର ବର୍ଡର ରହେବା, ପୂଜା ପାଠରେ ବି କାମ ଦେବା। ଆଉ ତାର ବଡିଟା ସିମେଣ୍ଟ କଲର, ଗ୍ରେ କଲର ଉପରେ ହିଁ ଡିଜାଇନଟା ବନିଛେ। ଦେଖୁନ୍, ବହୁତ ହେଭି ୱାର୍କରେ କାମଟେ ବନିଛେ। ତାର ଆଞ୍ଚଲଟା ଦେଖୁନ୍, ଚକ୍ର ଆଞ୍ଚଲ, ଆମର କୋଣାର୍କ ଚକ୍ର ଆଞ୍ଚଲରେ ବନିଛେ। ଆମର ଟ୍ରେଡିସନାଲ ପ୍ୟାଟର୍ନ, ଆମର କୋଣାର୍କ ମନ୍ଦିର, ଆମର ଓଡ଼ିଶାର ସଂସ୍କୃତି ଉପରେ ହିଁ ଯେନ୍ କୋଣାର୍କ ମନ୍ଦିର ଅଛି, ସେ ଡିଜାଇନ ଉପରେ ହିଁ ବନିଛେ। ଦେଖୁନ୍, ଡିଜାଇନଟା କେତେ ବଢିଆ ସୁନ୍ଦର ଲାଗୁଥିବା ଆପଣ, ଗ୍ରେ କଲର ଉପରେ ଅଛେ, ଯେନ୍ଟା କି ଆପଣଙ୍କୁ ବହୁତ ୟୁନିକ୍ ଆଉ ବହୁତ ସୁନ୍ଦର କାମ ସାଙ୍ଗେ ଆସିଯିବା ଶାଢୀଟା, ଯେନ୍ଟା କି ଆପଣଙ୍କୁ ମାତ୍ର 7500 ଟଙ୍କା ପଡବା। ବ୍ଲାଉଜ ପିସ୍ ସାଙ୍ଗେ ଆସିଯିବା ଶାଢୀଟା, ବହୁତ ସୁନ୍ଦର ଲାଗବା ଶାଢୀଟା। ଧଡ଼ି ବି ତାର ବହୁତ ବଢିଆ ଧଡ଼ିଟେ ଦେଇଛେ, ପୁରା ସୁନ୍ଦର ଧଡ଼ି ଦେଇଛେ। ଦେଖୁନ୍, ତାର କାମ କେନ୍ତା ଦେଇଛେ ଦେଖୁନ୍, କୋଣାର୍କ ଚକ୍ର ଉପରେ ହିଁ ଡିଜାଇନଟା ବନିଛେ, ବହୁତ ସୁନ୍ଦର ଲାଗବା କଲରଟା। ଖୁଶ ହେଇଯିବେ ଯେ ବି ପିନ୍ଧବେ ଶାଢୀଟା। ଇ ଶାଢୀ ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାସି। ଯଦି ଆପଣ ମାନେ ନେବାକେ ଚାହୁଁଛନ୍ ତ ଆସୁନ୍, ଆମର ଦୁକାନକେ ଭିଜିଟ କରୁନ୍, କିମ୍ବା ଆପଣ ଅନଲାଇନ ବି ଅର୍ଡର କରିପାରବେ। ଆମର ଦୁକାନକେ ସ୍କ୍ରିନସଟଟା ଦେଉ ଆମକୁ, ଆଉ ଆପଣ ଅନଲାଇନ ବି ଅର୍ଡର କରିପାରବେ। ଏଟାର ଦାମ ମାତ୍ର ପଡବା 7500 ଟଙ୍କା। ତାପରେ ଆଉ ଗୁଟେ ଦେଖମା ନବକୋଠି ଉପରେ, ଯେନ୍ଟା କି ସବୁବେଲେ ଡିମାଣ୍ଡରେ ଚାଲିଛେ, ସେ ନବକୋଠି ଉପରେ ହିଁ ଡିଜାଇନଟା ବନିଛେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଡିଜାଇନଟେ। ନବକୋଠିରେ କାମ ଅଛେ, ନଅଟା କୋଠା ଆସବା, କଫି କଲରରେ ଅଛେ, କଫି ମେରୁନ କଲରରେ କାମଟା ବନିଛେ, ବ୍ଲାକ୍ ନାଇନ, ରେଡ କଲରର ବର୍ଡର ଆସବା, ମାଛ ବର୍ଡର ସାଙ୍ଗେ ଆସିଯିବା ଡିଜାଇନଟା, ଯେନ୍ଟା କି ଆପଣଙ୍କୁ 7500 ଟଙ୍କା ମାତ୍ର ପଡବା ବ୍ଲାଉଜ ପିସ୍ ସାଙ୍ଗେ। ଦେଖୁନ୍, କେତେ ସୁନ୍ଦର, କେତେ ବଢିଆ ଲାଗବା ଡିଜାଇନଟା। ପୁରା ୟୁନିକ୍, ୟୁନିକ୍, ୟୁନିକ୍ ଲାଗବା ଶାଢୀଟା। ନବକୋଠିରେ ବହୁତ ଲୋକ ଡିମାଣ୍ଡ ରହୁଛେ, ସେ ନବକୋଠି ଉପରେ ହିଁ ଡିଜାଇନଟା ବନିଛେ, ପୁରା କଫି କଲରରେ ଅଛେ ଡିଜାଇନଟା। ବଢିଆ ୟୁନିକ୍ ଲାଗବା ଶାଢୀଟା। ନବକୋଠି ଉପରେ ହିଁ ଡିଜାଇନଟା ବନିଛେ। ତାର ଆଞ୍ଚଲଟା ବି ଦେଖବାର ବହୁତ ସୁନ୍ଦର ଲାଗୁଛେ, ଯେନ୍ଟା କି ଚକ୍ର ଆଞ୍ଚଲରେ ହିଁ ବନା ହେଇଛେ। ବହୁତ ସୁନ୍ଦର ଲାଗବା। ବ୍ଲାଉଜ ପିସଟା ରେଡ କଲରରେ ଅଛେ, ଆଉ ଆମର ମେରୁନ ଆଉ କଫି କଲରରେ ଡିଜାଇନଟା ବନିଛେ, ଯେନ୍ଟା କି ଆପଣଙ୍କୁ ମାତ୍ର 7500 ଟଙ୍କା ହିଁ ପଡବା ନବକୋଠି ଉପରେ। ତାପରେ ଆଉ ଗୁଟେ ଦେଖମା ଆମର ଯେନ୍ଟା କି ଡାଲଖାଇ ଶାଢୀ, ଯେନ୍ଟା କି ବହୁତ ଟ୍ରେଡିସନାଲ ପ୍ୟାଟର୍ନ ଉପରେ। ବହୁତ ଲୋକ କହୁଥିଲେ ଡାଲଖାଇ ଶାଢୀ ଆନୁନ୍ ବୋଲିକିନା, ସେ ଡାଲଖାଇ ଶାଢୀ ଉପରେ ହିଁ ଅଛେ। ଦେଖୁନ୍, ବର୍ଡରଟା ଚଉଡ଼ା ବର୍ଡର ରହେବା, ଡିଜାଇନଟା ବି ବହୁତ ବଢିଆ ରହେବା। ଡାଲଖାଇ କଫି କଲରରେ ଆମର ରେଡ କଲରର ବର୍ଡର ଆସବା। ବହୁତ ଜବରଦସ୍ତ କାମ ହେଇଛେ, ପୁରା ଟ୍ରେଡିସନାଲ ପ୍ୟାଟର୍ନରେ ଅଛେ ଆମର ଡାଲଖାଇ, ଆମର ୱେଷ୍ଟର୍ଣ୍ଣ ଓଡ଼ିଶା ଟ୍ରେଡିସନାଲ ଉପରେ ଅଛେ, କାମଟା ହେଇଛେ। ଡାଲଖାଇରେ ଆଞ୍ଚଲଟା ବି ତାର ଗୁଟେ ବହୁତ ସୁନ୍ଦର ଆଞ୍ଚଲଟେ ଦେବା। ଦେଖୁନ୍, କେତେ ସୁନ୍ଦର, କେତେ ବଢିଆ ଲାଗୁଛେ ଆଞ୍ଚଲଟା, ପୁରା ୟୁନିକ୍ ଲାଗବା ଶାଢୀଟା। ହେଲା, ତାର ବଡି ବି ବହୁତ ସୁନ୍ଦର, ବହୁତ ବଢିଆ କାମ ଦେବା। ୱିଥ୍ ତାର ବ୍ଲାଉଜ ପିସଟା ୱାର୍କରେ ଦେବା। ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ଆସିଛେ। ଯେନ୍ଟା କି ମାତ୍ର ଆପଣଙ୍କୁ 8500 ଟଙ୍କା ଫାଇନାଲ ପଡ଼ିଯିବା। ଦେଖୁନ୍ କେନ୍ତା ଲାଗୁଛେ ଡାଲଖାଇ ଶାଢ଼ୀ, ଆମର କଫି କଲରରେ ହିଁ ଡିଜାଇନଟା ବନିଛେ। ବହୁତ ସୁନ୍ଦର, ବହୁତ ବଢ଼ିଆ କାରିଗରୀ କାମ ସାଙ୍ଗେ ବନିଛେ। ଡାଲଖାଇରେ ନାଚୁଛନ୍, ଢୋଲ ମୁହୁରି ସବୁ ନିଶା ବାଜୁଛେ। ବହୁତ ସୁନ୍ଦର, ବହୁତ ବଢ଼ିଆ କାମ ହେଇଛେ। ତାର ବର୍ଡର ବି ଦେଖବାର ବହୁତ ସୁନ୍ଦର, ସିଙ୍ଗଲ ବର୍ଡରରେ ଅଛେ, ବହୁତ ଫାଇନ ବର୍ଡରରେ ରହବା। ଡିଜାଇନଟା ବି ତାର ମସ୍ତ ରହବା ପୁରା। ଦେଖୁନ୍, ବଲାଙ୍ଗୀର ଠିକାଦାର ପଡ଼ା ଛକରେ ଅଛେ, ଯେନ୍ଟା କି ଆମର SBI ATM ପାଖେ ଅଛେ। ଏଇଟା ଦେଖୁନ୍, ତାର ବ୍ଲାଉଜ ପିସ୍ଟା ଏଇଟା ରହିଯିବା, ଆମର ରେଡ୍ କଲରରେ ତାର ବ୍ଲାଉଜ ପିସ୍ଟା ଆସିଯିବା। ଏଇଟା ୱାର୍କ ବାଲା ବ୍ଲାଉଜ ପିସ୍ଟା ଆସିଯିବା। ପୁରା ଟୋଟାଲ ଦେଖେଇ ଦଉଛେ ଆପଣଙ୍କୁ, ଜାନି ପାରବେ। ଏଇଟା ତାର ବ୍ଲାଉଜ ପିସ୍ଟା ରହବା, ଆଉ ଏଇଟା ତାର ଟୋଟାଲ ଆଞ୍ଚଲଟା ରହବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗବା ଡିଜାଇନଟା, ବହୁତ ୟୁନିକ୍ ଲାଗବା ଶାଢ଼ୀଟା ପିନ୍ଧଲା ପରେ। ତାପରେ ଆଉ ଗୁଟେ ଦେଖମା, ବହୁତ ସୁନ୍ଦର, ତାର ଆଉ ଗୁଟେ କଲର ଆମର ପାଖେ ଆଭେଲେବଲ ଅଛେ। ତାର ଆଉ ଗୁଟେ କଲର ଆମର ପାଖେ ଆଭେଲେବଲ ଅଛେ। ଦେଖୁନ୍, ଏଇଟା ବି ବହୁତ ସୁନ୍ଦର ଲାଗବା। ସେଟା ବ୍ଲାଉଜ ପିସ୍ ୱାର୍କ ବାଲା ବୋଲିକିନା ଆପଣଙ୍କୁ 8500 ପଡ଼ଲା। ଏଟା ବ୍ଲାଉଜ ପିସ୍ ୱାର୍କ ନାଇନ, ଏଇଟା ଆପଣଙ୍କୁ ମାତ୍ର 8000 ଟଙ୍କା ହିଁ ପଡ଼ବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗବା ଡିଜାଇନଟା, ଜବରଦସ୍ତ କାମ ହେଇଛେ, ପୁରା ୟୁନିକ୍ ଲାଗବା ଶାଢ଼ୀଟା। ଆପଣ ମାନେ ଅନଲାଇନ ଅର୍ଡର କରବାକେ ଚାହୁଁଛନ୍ ବେଲେ ବି ଅନଲାଇନ ଅର୍ଡର କରିପାରବେ ଆରାମ ସେ, କିଛି ଅସୁବିଧା ନାଇନ। ଆମର ଦୁକାନଟା ଅଛେ ବଲାଙ୍ଗୀର ଠିକାଦାର ପଡ଼ା ଛକରେ ଅଛେ। ଦେଖୁନ୍, କାମ କେନ୍ତା ହେଇଛେ ଦେଖୁନ୍, ଡିଜାଇନଟା ବହୁତ ସୁନ୍ଦର, ବହୁତ ବଢ଼ିଆ ବାରିକି କାମ ସାଙ୍ଗେ ହେଇଛେ। ଡାଲଖାଇ, ତାର ବର୍ଡରଟା ବି ବହୁତ ହି ସୁନ୍ଦର, ଲାଲ କଲର ବର୍ଡରରେ ମାଛ ବର୍ଡର ୱିଥ ଷ୍ଟାରର କାମ ଦେଇଛେ ଆମର। କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀଟା, ବହୁତ ସୁନ୍ଦର ଲାଗବା, ଯେନ୍ଟା କି ଆପଣଙ୍କୁ ମାତ୍ର 8000 ଟଙ୍କା ହିଁ ପଡ଼ବା, ବ୍ଲାଉଜ ପିସ୍ ସାଙ୍ଗେ ଆସିବ। ଦେଖୁନ୍, ବହୁତ ସୁନ୍ଦର ଲାଗବା, ବହୁତ ବଢ଼ିଆ ଲାଗବା, ଟ୍ରେଡିସନାଲ ପ୍ୟାଟର୍ନ ହିଁ ଉପରେ ଅଛେ। ଇ ପ୍ୟାଟର୍ନ ଉପରେ ବହୁତ ଲୋକ ଖୋଜୁଛନ୍, ତ ସେ ପ୍ୟାଟର୍ନ ଉପରେ ହିଁ ଆଜି ଶାଢ଼ୀଟେ ବନା ହେଇଛେ। ଏବେ ଆଉ ଗୁଟେ ଦେଖମା ମହୁଲ ବେଟା ଶାଢ଼ୀ। ଏଇଟା ବି ବହୁତ ସୁନ୍ଦର ବଢ଼ିଆ ଶାଢ଼ୀଟେ, ମହୁଲ ବେଟା ଶାଢ଼ୀ। ଦେଖୁନ୍, ବ୍ଲୁ କଲରରେ ଅଛେ, ରୟାଲ ବ୍ଲୁ କଲରରେ ଅଛେ, ପୁରା ସାଇନିଂ ଦେବା, ପାଟ ଲେଖା ପୁରା ଗ୍ଲେଜ ଦେବା। ତାର ଆଞ୍ଚଲଟା ଦେଖୁନ୍ ଆଉ ତାର ବଡିଟା ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ କାମରେ ହେଇଛେ, ୱାର୍କ କାମରେ ହେଇଛେ। ଏଟା ତାର ଆଞ୍ଚଲଟା ଆସିଯିବା, କଫି କଲରରେ ଆଞ୍ଚଲ ଆସିଯିବା, ଯେନ୍ଟା କି ଗୁଟେ ଗାଁର ଉପରେ, ଏନଭାରମେଣ୍ଟାଲ ଉପରେ ଅଛେ, ପରିବେଶ ଉପରେ ଅଛେ। ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗବା ଡିଜାଇନଟା। ମହୁଲ ବେଟା ଶାଢ଼ୀ, ବହୁତ ଲୋକ ଡିମାଣ୍ଡ ମହୁଲ ବେଟା ଶାଢ଼ୀ। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା, ବହୁତ ୟୁନିକ୍ ପ୍ୟାଟର୍ନ ସାଙ୍ଗେ ଆସିଯିବା। ମାତ୍ର ଆପଣଙ୍କୁ 8500 ଟଙ୍କା ପଡ଼ବା, ଯେନ୍ଟା କି ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ପଲେଇ ଆସବା। ଦେଖୁନ୍ ଲାଗୁଛେ, ଦେଖୁନ୍ ଶାଢ଼ୀଟା କେତେ ସୁନ୍ଦର, କେତେ କାମ ହେଇଛେ। ମହୁଲ ବେଟୁଛନ୍, ଗୁଟେ ମା ଗୁଟେ ପୁଅକେ ଧରିଛେ, ଆଉ ତାର ମହୁଲଟା ବେଟୁଛେ। ତାର ୱାର୍କ ବି ଗୁଟେ ଟ୍ରାଡିସନାଲ ପ୍ୟାଟର୍ନ ଅଛେ, ତାର ଆଞ୍ଚଲଟା ବି ଗୁଟେ ଗାଁର ପରିବେଶ ଉପରେ ହିଁ ବନା ହେଇଛେ ଡିଜାଇନଟା। ଦେଖୁନ୍, ବହୁତ ସୁନ୍ଦର ଲାଗବା, ବହୁତ ବଢ଼ିଆ ଲାଗବା, ଯେନ୍ଟା କି 8500 ଟଙ୍କା ପଡ଼ବା। ଏଟା ତାର ଟୋଟାଲ ବଡି ବ୍ଲାଉଜ ପିସ୍ଟା ରହେବା, ୱାର୍କ ବାଲା ବ୍ଲାଉଜ ପିସ୍ଟା ରହେବା, ଯେନ୍ଟା କି ଆପଣମାନଙ୍କୁ ପିନ୍ଧିଲେ ବହୁତ ସୁନ୍ଦର ଆଉ ବହୁତ ବଢ଼ିଆ ହିଁ ମାନବା। ହେନ୍ତା ଆଉ ଗୁଟେ ଆମ ଗାଁ ଶାଢ଼ୀ ବୋଲସନ୍, ଆମ ଗାଁ ଶାଢ଼ୀ ଗୁଟେ ଅଛେ। ଦେଖୁନ୍, ଏ ବି ବହୁତ ସୁନ୍ଦର ଲାଗବା, ବହୁତ ବଢ଼ିଆ ଲାଗବା। ପୁରା ନୂଆ କଲରରେ ଅଛେ ଶାଢ଼ୀଟା, ବହୁତ ୟୁନିକ୍ ୟୁନିକ୍ ପ୍ୟାଟର୍ନ ମାନେ ଆସିଛେ। ଦେଖୁନ୍, ଆଞ୍ଚଲଟା ଦେଖୁନ୍, ସେଇ ଆଞ୍ଚଲ ଏକା ଦେବା, ଗୁଟେ ଏନଭାରମେଣ୍ଟାଲ ଆଞ୍ଚଲ ଦେବା, ଆଉ ତାର ବଡିଟା ଦେଖୁନ୍, ସାଇନିଂରେ ଗ୍ରୀନ କଲରରେ ଦେବା ଆମର। ଏଟା ଆପଣଙ୍କୁ ମାତ୍ର ପଡ଼ିଯିବା 8000 ଟଙ୍କା ପଡ଼ିଯିବା, ଯେନ୍ଟା କି ବ୍ଲାଉଜ ପିସ୍ ସାଙ୍ଗେ ଆସବା। ତାର ବର୍ଡରଟା ବଢ଼ିଆ ରହବା, ତାର ଡିଜାଇନ ବି ବଢ଼ିଆ ରହବା, ତାର କଲର ବି ବହୁତ ହି ସୁନ୍ଦର ରହବା। ଦେଖୁନ୍, 8000 ଟଙ୍କାରେ ଆପଣଙ୍କୁ କେତେ ସୁନ୍ଦର, କେତେ ବଢ଼ିଆ ଡିଜାଇନ ଶାଢ଼ୀଟେ ମିଳିଯିବା। ଦେଖୁନ୍, ଟ୍ରାଡିସନାଲ ପ୍ୟାଟର୍ନ ଉପରେ ବହୁତ ହେଭି ୱାର୍କରେ କାମଟା ହେଇଛେ ଆଜ୍ଞା, ହେଭି ୱାର୍କରେ କାମ ହେଇଛେ। ଦେଖୁନ୍, କେତେ ବାରିକି ଆଉ ଫିନିସିଂରେ କାମଟା ହେଇଛେ, ବହୁତ ବାରିକି ଆଉ ବହୁତ ବଢ଼ିଆ କାମ ହେଇଛେ। ତାର ବର୍ଡରଟା ବି ବହୁତ ସୁନ୍ଦର ଲାଗବା, ମାଛ ବର୍ଡରରେ ଅଛେ, ଯେନ୍ଟା କି ପାଟ ଟାଇପର ବର୍ଡର ଲାଗବା, ସାଇନିଂ ଦେବା ବର୍ଡରଟା, ଆଉ ତାର ଡିଜାଇନ ବି ବହୁତ ହି ସୁନ୍ଦର ଲାଗବା, ଯେନ୍ଟା କି ଆପଣଙ୍କୁ ମାତ୍ର 8000 ଟଙ୍କା ପଡ଼ବା। ଆପଣ ଅନଲାଇନ ବୁକିଂ ବି କରିପାରବେ। ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗବା ଶାଢ଼ୀଟା। ଏବେ ଆଉ ଗୁଟେ ଦେଖମା କଫି କଲର ଉପରେ ଆମ ଗାଁ ଶାଢ଼ୀ। ଦେଖୁନ୍, ଏ ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗବା ଆମ ଗାଁ ଶାଢ଼ୀ। ଯେନ୍ଟା କି ଆପଣଙ୍କୁ ମାତ୍ର 7500 ଟଙ୍କା ପଡ଼ବା। ବହୁତ ସୁନ୍ଦର, ବହୁତ ବଢ଼ିଆ କାମ ହେଇଛେ। ଦେଖୁନ୍, ୱାର୍କଟା ତାର କେତେ ସୁନ୍ଦର, କେତେ ବଢ଼ିଆ କାମ ସାଙ୍ଗେ ହେଇଛେ। ବହୁତ ପୁରା ୟୁନିକ୍ ୟୁନିକ୍ ଲାଗବା ଶାଢ଼ୀଟା ପିନ୍ଧଲା ପରେ। ମାତ୍ର 7500 ଟଙ୍କା ପଡ଼ବା, ଯେନ୍ଟା କି ଆପଣଙ୍କୁ ବେଷ୍ଟ ଲାଗବା, ବଢ଼ିଆ ଲାଗବା, ସୁନ୍ଦର ଲାଗବା ଶାଢ଼ୀଟା। ଦେଖୁନ୍, ବହୁତ ଟ୍ରାଡିସନାଲ ଉପରେ ଲୋକ ଖୋଜୁଛନ୍ ଶାଢ଼ୀଟା। ଦେଖୁନ୍, ସେ ଟ୍ରାଡିସନାଲ ଉପରେ ହିଁ ଡିଜାଇନଟା ବନିଛେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ କାମ ସାଙ୍ଗେ ଆସିଛେ ଶାଢ଼ୀଟା। ଟ୍ରାଡିସନାଲ ପ୍ୟାଟର୍ନ, ପୁରା ୟୁନିକ୍ ପ୍ୟାଟର୍ନ ସାଙ୍ଗେ ଅଛେ, ଯେନ୍ଟା କି ମାତ୍ର ଆପଣଙ୍କୁ 7500 ଟଙ୍କା ହିଁ ପଡ଼ବା। ଦେଖୁନ୍, ତାର ବ୍ଲାଉଜ ପିସ୍ଟା ବି ରହେବା, ତାର ବର୍ଡରଟା ବି ବେଷ୍ଟ ରହେବା, ତାର ଡିଜାଇନ ବି ବେଷ୍ଟ ରହେବା। ତେବେ ଆଉ ଗୁଟେ ଦେଖମା, ଆମର ଭୁଲିଆ ଜାତିକେ ନେଇକିନା ଶାଢ଼ୀଟେ ବନା ହେଇଛେ, ଭୁଲିଆ ଶାଢ଼ୀ, ମେହେର ଶାଢ଼ୀ, ଯେନ୍ଟା କି ଆମର ମେହେର ମାନଙ୍କର ଯେନ୍ ଯେନ୍ କାମ କରାହେସି, ସେ କାମ ଉପରେ ହିଁ ଡିଜାଇନଟା ବନିଛେ। ଦେଖୁନ୍, ମଙ୍ଗା, ତାପରେ ସବୁ ବହୁତ ଆମର ଭୁଲିଆ ମାନଙ୍କର ଯେନ୍ କାମ ମାନେ କରାହେସି, ସେ ଉପରେ ହିଁ ଡିଜାଇନଟା ବନିଛେ, ଯେନ୍ଟା କି ଆପଣଙ୍କୁ ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ଏ ଦେଖୁନ୍, ତାର ଆଁଚଲଟା ବି ବଢିଆ ଜବରଦସ୍ତ ଦେବା ପୁରା, ବହୁତ ସୁନ୍ଦର, ବହୁତ ବଢିଆ ଆଁଚଲ ସାଙ୍ଗେ ଦେଇଛେ। ଆଉ ତାର ବଡି ବି ବହୁତ ସୁନ୍ଦର ବଡିଟେ ଦେଇଛେ। ଦେଖୁନ୍, ଦୁଇଟେ ଏତାର ଗୁଟେ ସ୍ପେସିଆଲ ଅଛେ, ଏତାର ବ୍ଲାଉଜ ପିସ୍‌ଟା ପ୍ଲେନ୍ ହେ। ଯଦି ମୁଇଁ ୱାର୍କ ବୋଲି ଭାବୁଥିଲି, ବ୍ଲାଉଜ ପିସ୍‌ଟା ପ୍ଲେନ୍ ଆସବା, ବହୁତ ସୁନ୍ଦର ଲାଗବା, ଯେନ୍ଟା କି ଆପଣଙ୍କୁ 8500 ଟଙ୍କା ପଡବା। ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ଦେଇଛେ। ଦେଖୁନ୍, ତାର ଆଁଚଲଟା ବି ବହୁତ ବଢିଆ ଚକ୍ର କାମ ସାଙ୍ଗେ ଦେଇଛେ, ଆଉ ତାର ବଡିଟା ବି ବହୁତ ହି ସୁନ୍ଦର, ବହୁତ ହି ବଢିଆ ଲାଗବା। 8500 ଟଙ୍କା ପଡବା। ବହୁତ ସୁନ୍ଦର ଲାଗବା, ବହୁତ ବଢିଆ ଲାଗବା ଡିଜାଇନଟା। ଜବରଦସ୍ତ କାମ ହେଇଛେ। ଦେଖୁନ୍, ମେହେର ଭୁଲିଆ ଶାଢ଼ୀ। ଆପଣ ମାନେ ଅନଲାଇନ ଅର୍ଡର କରବାକେ ଚାହୁଁଛନ୍ ବେଲେ ବି କରବେ। ଫିର ଦେଖୁନ୍, ବର୍ଡରରେ ସପ୍ଟା କାମ ବି ହେଇଛେ, କିଛି ୟୁନିକ ବେଲେ ବର୍ଡରରେ ସପ୍ଟା କାମର ବି କାମ ହେଇଛେ। ତାର ମାନେ ବହୁତ ସୁନ୍ଦର, ବହୁତ ବଢିଆ କାମ ହେଇଛେ। ଦେଖୁନ୍, ଆଁଚଲଟା ବି ବଢିଆ ଲାଗବା, ତାର ଡିଜାଇନଟା ବି ବଢିଆ ଲାଗବା, ଆଉ ତାର ଆଁଚଲ ବି ଜବରଦସ୍ତ ବନିଛେ ପୁରା, ଯେନ୍ଟା କି 8500 ଟଙ୍କାରେ ଆପଣଙ୍କୁ ମିଲିଯିବା। ଏନ୍ତା ଆହୁରି ନୂଆ ନୂଆ କଲେକ୍ସନ ଆସିଯାଇଛେ, ତ ସେ ନୂଆ ନୂଆ କଲେକ୍ସନ ଉପରେ ହିଁ ଦେଖମା ଆଜି। ଦେଖୁନ୍, ଏବେ ଗୁଟେ ଦେଖମା ପିଙ୍କ କଲରରେ, ବହୁତ ସୁନ୍ଦର କଲେକ୍ସନଟେ, ବହୁତ ଲୋକ ଖୋଜସନ୍ ଏନ୍ତା ଡିଜାଇନ ମାନେ, ହେଲା। ଦେଖୁନ୍, ପିଙ୍କ କଲରରେ ତାର ବର୍ଡରଟା କେତେ ସୁନ୍ଦର ବର୍ଡରଟେ ବନିଛେ, ସପ୍ଟା ବର୍ଡରରେ ବନିଛେ, ମାଛ ବର୍ଡରରେ ବନିଛେ। ବହୁତ ସୁନ୍ଦର ଲାଗବା ଶାଢ଼ୀଟା ଆପଣ ମାନେ ପିନ୍ଧବେ ବେଲେ, ପୁରା ପାଟର ଲୁକ୍ ପଲେଇ ଆସବା ଶାଢ଼ୀ ଉପରେ। ହେଲା, କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀଟା, ବହୁତ ଜବରଦସ୍ତ ଲାଗବା ପୁରା ଶାଢ଼ୀଟା। ଆଁଚଲ ବି ପୁରା ବହୁତ ସୁନ୍ଦର କାମ ହେଇଛେ। ଆପଣ ଦେଖିଲେ ଜାନିପାରିବେ, ମେରୁନ୍ କଲରରେ ଆଁଚଲ ଅଛେ, ମେରୁନ୍ କଲରରେ ବର୍ଡର ଅଛେ, ୱିଥ୍ ସପ୍ଟାର ବର୍ଡର ରହିଛେ, ଛୋଟ ଛୋଟ ତାର ବଡି ସାରା ବଡି ସପ୍ଟା କାମ ରହିଛେ। ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ଶାଢ଼ୀଟା ବନିଛେ। ପୁରା ଖୁଶ ହେଇଯିବେ ଯେ କି ପିନ୍ଧିଲେ ବି, ପୁରା ପାଟର ସାଙ୍ଗେ ସମାନ ଲାଗବା ଶାଢ଼ୀଟା ପିନ୍ଧିଲା ପରେ। କାମଟା ଦେଖୁନ୍ କେନ୍ତା ଲାଗୁଛେ ଯେ। କେନ୍ତା ଲାଗୁଛେ ଦେଖୁନ୍ କାମଟା, ଡିଜାଇନଟା। ତାର ଆଁଚଲଟା ବି ବହୁତ ଜବରଦସ୍ତ ଲାଗବା, ପିଙ୍କ କଲର ଉପରେ ଅଛେ ବଡିଟା, ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଶାଢ଼ୀଟା। ତାର ବର୍ଡର ବି ବହୁତ ହି ସୁନ୍ଦର କାମ ହେଇଛେ। ଦେଖୁନ୍, ସପ୍ଟାର କାମ ସାଙ୍ଗେ ଆମର ଡିଜାଇନଟା ବନିଛେ। ତ ଆପଣ ମାନେ ଏତାର ପ୍ରାଇସ୍ ଜାନବାକେ ଚାହୁଁଛନ୍ ତ ଆମକେ ଆପଣ ଅନଲାଇନ କରୁନ୍, ଫଟୋ ସ୍କ୍ରିନଶଟ ଦଉନ୍, ଆମେ ଆପଣଙ୍କୁ ପ୍ରାଇସ୍‌ଟା ବତେଇଦେମୁ। ଏବେ ହେନ୍ତା ଗୁଟେ ଗ୍ରେ କଲର ଉପରେ ଅଛେ, ବହୁତ ସୁନ୍ଦର ଡିଜାଇନଟେ ଏଇଟା ବି, ବହୁତ ବଢିଆ ଲାଗବା ଶାଢ଼ୀଟା। ଦେଖୁନ୍ କେତେ ବଢିଆ କାମ ହେଇଛେ ଏଇ ଶାଢ଼ୀଟା, ବହୁତ ବଢିଆ ଲାଗବା ଶାଢ଼ୀଟା, ପୁରା ପାଟ ଲେଖେ ଲାଗବା। ଏଇଟା ବି ବହୁତ ସୁନ୍ଦର କାମ ହେଇଛେ। ଆଁଚଲଟା ଦେଖୁନ୍ କେତେ ସୁନ୍ଦର ବଢିଆ କାମ ହେଇଛେ। ଦୁଇଟା ତାର ବ୍ଲାଉଜ ପିସ୍‌ରେ ବି ସପ୍ଟା କାମ ହେଇଛେ। ଏଇଟା ବ୍ଲାଉଜ ପିସ୍‌ରେ ବି ସପ୍ଟାର କାମ ହେଇଛେ, ୱାର୍କର କାମ ହେଇଛେ, ଯେନ୍ଟା କି ବହୁତ ଜବରଦସ୍ତ କଲର ଉପରେ ଅଛେ ଡିଜାଇନଟା। ପୁରା ବଢିଆ ଲାଗବା, ସୁନ୍ଦର ଲାଗବା ଶାଢ଼ୀଟା। ତ ଏତାର ବି ପ୍ରାଇସ୍ ଯଦି ଜାନବାକେ ଚାହୁଁଛନ୍ ତ ଆମକୁ କଣ୍ଟାକ୍ଟ କରୁନ୍। ଆମର ନମ୍ବରରେ ହ୍ୱାଟ୍ସଆପ୍ ନମ୍ବର ଅଛେ, ଏଇ ନମ୍ବରରେ କଲ୍ କରୁନ୍ କିମ୍ବା ଆପଣ ଜାନୁନ୍ ରେଟଟା। ଦେଖୁନ୍ କେନ୍ତା ଲାଗୁଛେ, ସିମେଣ୍ଟ କଲରରେ କେନ୍ତା ସପ୍ଟାର କାମ ହେଇଛେ, ବହୁତ ସୁନ୍ଦର ଲାଗବା, ବହୁତ ବଢିଆ ଲାଗବା ଶାଢ଼ୀଟା। ପୁରା ୟୁନିକ୍ ପ୍ୟାଟର୍ନ ସାଙ୍ଗେ ଅଛେ ଶାଢ଼ୀଟା। ଦେଖୁନ୍, ତାର ବର୍ଡର ବି ବଢିଆ ସୁନ୍ଦର କାମ ରହବା। ଦେଖୁନ୍, ଏତାର ବ୍ଲାଉଜ ପିସ୍‌ଟାରେ ବି ସପ୍ଟା କାମଟା ରହିଯିବା। ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ଆସିଯିବା ଡିଜାଇନଟା, ପୁରା ନୂଆ ନୂଆ ଲାଗବା ଶାଢ଼ୀଟା। ଏବେ ଆଉ ଗୁଟେ ଦେଖମା, ଆମର ଗୁଟେ ନୂଆ ଟାଇପର ବର୍ଡର, ଯେନ୍ଟା କି ଏବେ ବହୁତ ଚାଲିଛେ ଫେନ୍ସି ବର୍ଡର ଉପରେ ଡିଜାଇନଟା। ସେ ଫେନ୍ସି ଶାଢ଼ୀ ବର୍ଡର ଉପରେ ହିଁ ଡିଜାଇନଟା ଅଛେ। ଦେଖୁନ୍, ସୱାରି ହାତୀ, ହାତୀ ଉପରେ କାମ ହେଇଛେ ଡିଜାଇନଟା। ଦେଖୁନ୍, ପୁରା ଜବରଦସ୍ତ ଲାଗବା, ବହୁତ ସୁନ୍ଦର ଲାଗବା, ବହୁତ ବଢିଆ ଲାଗବା, ୟୁନିକ୍ ଲାଗବା ଶାଢ଼ୀଟା। ପୁରା ନୂଆ ହେଇଛେ ପୁରା, ତାର କାମ ବି ପୁରା ନୂଆ ଆଉ ତାର ଡିଜାଇନ ବି ନୂଆ। ଆପଣ ମାନେ ଦେଖୁନ୍ କେନ୍ତା ଲାଗବା ଏ ଶାଢ଼ୀଟା ପିନ୍ଧଲା ପରେ, ଗୁଟେ ପାଟ ବି ଫେଲ ପଡିଯିବା ଶାଢ଼ୀଟା ପିନ୍ଧିଥିଲେ, ହେନ୍ତା ହିଁ ଜବରଦସ୍ତ ଲାଗବା ଡିଜାଇନଟା। ବର୍ଡରଟା ଫେନ୍ସି ବର୍ଡର ଦେଇଛେ, ଯେନ୍ଟା କି ଏବେ ବହୁତ ଡିମାଣ୍ଡରେ ଚାଲିଛେ ବର୍ଡରଟା, ଫେନ୍ସି ବର୍ଡର, ଯେନ୍ଟା କି ୟୁନିକ୍ ବର୍ଡର ବୋଲସନ୍ କି ସ୍ମାର୍ଟ ବର୍ଡର ବୋଲସନ୍, ଷ୍ଟାଣ୍ଡାର୍ଡ ବର୍ଡର ବୋଲସନ୍, ସେ ବର୍ଡର ହିଁ ଆଜି ଉପରେ ହିଁ ପୁରା ସବାରି ହାତୀର କାମ ହେଇଛେ। ଦେଖୁନ୍ ଶାଢ଼ୀଟା ବହୁତ ସୁନ୍ଦର ଲାଗବା, ବହୁତ ବଢିଆ ଲାଗବା ଡିଜାଇନଟା। ଆପଣ ମାନେ କଲର ଦେଖିଲେ ଜାନି ପାରୁଥିବେ କେତେ ସୁନ୍ଦର, କେତେ ବଢିଆ କଲର ହେଇଛେ ଯେ। କାମ ବି ତାର ଜବରଦସ୍ତ ରହବା, ଯେନ୍ଟା କି ଆପଣ ମାନଙ୍କୁ ଯଦି ରେଟ୍ ଜାନବାକେ ଚାହୁଁଛନ୍ ତ ଆମକେ କଣ୍ଟାକ୍ଟ କରି ପାରବେ। ତାପରେ ଆଉ ଗୁଟେ ଦେଖମା, ସେନ୍ତା ଫେନ୍ସି ଶାଢ଼ୀ, ଫେନ୍ସି ବର୍ଡର ଉପରେ ଦେଖୁନ୍। ନୂଆ ଟାଇପର ବର୍ଡର ଯେନ୍ ମାନେ ଖୋଜୁଛନ୍, ସେମାନଙ୍କର ଲାଗି ସ୍ପେଶାଲ ଶାଢ଼ୀଟା ବହୁତ ବେଷ୍ଟ ରହେବା, ବହୁତ ବଢ଼ିଆ ରହେବା। ଦେଖୁନ୍। ବହୁତ ବଢ଼ିଆ ରହେବା ଡିଜାଇନଟା। ପୁରା ୟୁନିକ୍ ୟୁନିକ୍ ଲାଗ୍ବା ଶାଢ଼ୀଟା। କାମ ବି ତାର ବଢ଼ିଆ ରହେବା, ତାର ଡିଜାଇନ ବି ବଢ଼ିଆ କାମ ସାଙ୍ଗେ ଅଛେ। ତାର ଦେଖୁନ୍, ବଢ଼ିଆ ଲାଗ୍ବା। ବହୁତ ସୁନ୍ଦର, ବହୁତ ବଢ଼ିଆ କାମ ସାଙ୍ଗେ ହେଇଛେ। ପୁରା ନୂଆ ୱାର୍କରେ କାମଟା ହେଇଛେ, ଯେନ୍ଟା କି ଆପଣ ମାନେ ପିନ୍ଧିଲେ ବହୁତ ସୁନ୍ଦର, ବହୁତ ବଢ଼ିଆ ହେବା। ଫେନ୍ସି ବର୍ଡର, ପୁରା ୟୁନିକ୍ ଲାଗ୍ବା ଶାଢ଼ୀଟା। ପିଙ୍କ କଲରରେ ଆମେ ବ୍ଲୁ କଲରର ବର୍ଡରର କାମ ହେଇଛେ, ଯେନ୍ଟା କି ଜବରଦସ୍ତ କାମ ସାଙ୍ଗେ ଶାଢ଼ୀଟା ବନିଛେ। ତ ଏଟାର ବି ପ୍ରାଇସ୍ ଜାନବାର୍ ଲାଗି ଚାହୁଁଛନ୍ ବେଲେ ଆମକେ କଣ୍ଟାକ୍ଟ କରିବେ। ତାର ଆଉ ଗୁଟେ ବି ଅଛେ, ଦେଖୁନ୍। ହେ ଗୁଟେ ତ ପିଙ୍କ ଗଲା, ଏଟାର ଆଉ ଗୁଟେ କଲର ଆସିଗଲା ଆମର ମେଜେଣ୍ଡା କଲର, ଯେନ୍ଟା କି ଆମର ବହୁତ ସୁନ୍ଦର କଲରଟେ। ଏଟା ବି ରାନୀ କଲର ବଲସନ୍। ଏ ରାନୀ କଲର ଉପରେ ହଉଛେ ବ୍ଲୁ କଲର ବର୍ଡର ଆସବା, ତାର ବ୍ଲୁ କଲର ତାର ବଡିଟା ଆସବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗ୍ବା, ହେଲା। ବହୁତ ୟୁନିକ୍ ପ୍ୟାଟର୍ନଟେ ଏଇଟା ବି। ଦେଖୁନ୍, ଶାଢ଼ୀ ମାନେ ଯେତେବେଲେ ପିନ୍ଧମା ଶାଢ଼ୀଟା, ତାର ବାରି ହେବା, ତାର ଡିଜାଇନଟା ବାରି ହେବା, ତାର କାମଟା ବାରି ହେବା, ଫିନିସିଂ କାମ ବାରି ହେବା। ଦେଖୁନ୍, କେନ୍ତା ଲାଗୁଛି। ବହୁତ ଲୋକ ଖୋଜସନ୍ ଇ ଶାଢ଼ୀ ମାନେ, ହେଲେ ନାଇଁ ମିଲେ ତାଙ୍କୁ ଠିକ୍ ଟାଇମରେ, ଠିକ୍ ସମୟରେ। ଯଦି ଆପଣ ମାନେ ନେବାକେ ଚାହୁଁଛନ୍ ତ ଆମକୁ କଣ୍ଟାକ୍ଟ କରୁନ୍ ଆଉ ଶାଢ଼ୀଟା ନେଇଯାଉନ୍। ବହୁତ ସୁନ୍ଦର, ବହୁତ ବଢ଼ିଆ କାମ ସାଙ୍ଗେ ଆସିଯିବା ଶାଢ଼ୀଟା, ହେଲା। ତାପରେ ଆଉ ଗୁଟେ ଦେଖମା, ଆଉ ଗୁଟେ ଫେନ୍ସି ବର୍ଡର ଉପରେ, ଯେନ୍ଟା କି ଆମର ସିମ୍ପଲ କାମ ଉପରେ ଅଛି ଡିଜାଇନଟା। କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀଟା, ବହୁତ ସୁନ୍ଦର ଲାଗ୍ବା, ବହୁତ ବଢ଼ିଆ ଲାଗ୍ବା ଡିଜାଇନଟା। ଯେନ୍ଟା କି ଆପଣଙ୍କୁ ମାତ୍ର 6500 ଟଙ୍କା ପଡ଼ବା। ବ୍ଲାଉଜ ପିସ୍ ସାଙ୍ଗେ ଆସିଯିବା, ବ୍ଲୁ କଲରର ମାଛ ଡିଜାଇନ ଆସବା, ଆଉ ଆମର ଟୋଟାଲ ବଡିଟା ପିଙ୍କ କଲରରେ ଆସବା, ପିଙ୍କ ଅରେଞ୍ଜ କଲରରେ ମିକ୍ସରେ ଅଛେ, 3D ପ୍ୟାଟର୍ନରେ ଅଛେ, ଯେନ୍ଟା କି ସାଇନିଂ ଦେବା। ମାତ୍ର 6500 ଟଙ୍କା ସାଙ୍ଗେ ଶାଢ଼ୀଟା ଆସିଯିବା। ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗ୍ବା ଶାଢ଼ୀଟା ପିନ୍ଧମା ବେଲେ। ଆଞ୍ଚଲଟା ଦେଖୁନ୍, ତାର ମାଛ ଆଞ୍ଚଲ ରହେବା, ଆଉ ପ୍ରିଣ୍ଟଟା ତାର 3D ପ୍ୟାଟର୍ନରେ ସାଇନିଂରେ ରହେବା। ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା। ତାପରେ ଆହୁରି ତାର ଆଉ ଗୁଟେ କଲର ଅଛି ଆମର ପାଖେ। ଦେଖୁନ୍ କେନ୍ତା ଅଛି ଶାଢ଼ୀଟା, କେନ୍ତା ଲାଗୁଛେ ଦେଖୁନ୍। ପୁରା ନୂଆ ଲାଗ୍ବା, ଜବରଦସ୍ତ ଲାଗ୍ବା, ଯେ କି ପିନ୍ଧବେ ବେଲେ ବି ଜବରଦସ୍ତ କାମ ସାଙ୍ଗେ ଶାଢ଼ୀଟା ବନିଛେ ଦେଖୁନ୍। ଆଞ୍ଚଲଟା ବି ବଢ଼ିଆ ରହିଛେ, ମେରୁନ୍ କଲରରେ ବ୍ଲାକ୍ କଲର ବର୍ଡର ଦେଇଛେ, ଯେନ୍ଟା କି ପାଟର କଲର ହେ, ପାଟର ଡିଜାଇନ ହେ। ବହୁତ ସୁନ୍ଦର, ବହୁତ ବଢ଼ିଆ କାମ ସାଙ୍ଗେ ଅଛି। ଏଟା ବି ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା। ବ୍ଲାଉଜ ପିସ୍ଟା ପ୍ଲେନରେ ଆସିଯିବା। ବର୍ଡରଟା ତ ଆମର ଷ୍ଟାଣ୍ଡାର୍ଡ ବର୍ଡରରେ ଆସବା, ତାର ଡିଜାଇନ ବି ବହୁତ ୟୁନିକ୍ ଆଉ ବହୁତ ସୁନ୍ଦର ଦେବା। ଦେଖୁନ୍, ବହୁତ ସୁନ୍ଦର ଲାଗ୍ବା, ବହୁତ ବଢ଼ିଆ ଲାଗ୍ବା, କାମ ବି ତାର ବଢ଼ିଆ ଲାଗ୍ବା, ଆଉ ତାର ଡିଜାଇନ ବି ପୁରା ୟୁନିକ୍ ଲାଗ୍ବା। ତ ଆହୁରି ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ଅଛି, ଯେନ୍ଟା କି ସବୁ ତ ଦେଖେଇ ନାଇଁ ହୁଏ। କେତେଟା ସ୍ପେଶାଲ ସ୍ପେଶାଲ ଶାଢ଼ୀ ହିଁ ଦେଖଉଛୁ, ଯେନ୍ଟା କି ଆମର ଦୁକାନ କେ ପୁରା ୟୁନିକ୍ ୟୁନିକ୍ ଶାଢ଼ୀ ହେ। ଦେଖୁନ୍, ଏଇଟା ଗୁଟେ ଦେଖୁନ୍, ପୁରା ମସ୍ତ ଲାଗ୍ବା। କେନ୍ତା ଲାଗୁଛେ ଦେଖୁନ୍, ପୁରା ପାଟ ସାଙ୍ଗେ ସମାନ ଲାଗ୍ବା କଲରଟା। ଆପଣ ମାନେ ଖୁଶ ହେଇଯିବେ ପିନ୍ଧଲା ପରେ ଶାଢ଼ୀଟା। କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀଟା। ଆଞ୍ଚଲଟା ଦେଖୁନ୍, କେତେ ବଢ଼ିଆ ସ୍କାଏ କଲରରେ ଦେଇଛେ ଆଞ୍ଚଲଟା। ଆଉ ତାର ବଡିଟା ପୁରା ଆମର ଗୁଟେ ଅଲଗା ଲୁକ୍ରେ ଦେଇଛେ ପୁରା, ଯେନ୍ଟା କି ପାଟ ସାଙ୍ଗେ ସମାନ ଲାଗ୍ବା। ଯେ ପିନ୍ଧଲା ପରେ ଜାନି ପାରବେ ପାଟ ହେ କି କାଣା ହେ ଯେ, ଶାଢ଼ୀଟା ପିନ୍ଧଲା ପରେ ହିଁ ଜାନବେ ଶାଢ଼ୀଟା କାଣା ଯେ। ଦେଖୁନ୍, ହଁ, ଲାଗୁଛେ ଶାଢ଼ୀଟା। କେନ୍ତା କୋଣାର୍କ ଚକ୍ର ଉପରେ ଆମର ଡିଜାଇନଟା ବନିଛେ, କଲର ବି ପୁରା ବେଷ୍ଟ ଅଛେ, ତାର ଧଡ଼ି ଡିଜାଇନ କଲର ବି ପୁରା ନୂଆ ଦେଇଛେ, ଯେନ୍ଟା କି ୟୁନିକ୍ ଆଉ ଷ୍ଟାଣ୍ଡାର୍ଡ ବଲସନ୍, ସେଟା ହିଁ କଲରଟା ଜନା ପଡୁଛେ। ଦେଖୁନ୍, ଆପଣ ଦେଖିଲେ ଜାନି ପାରୁଥିବେ ଏଟା ପାଟ ହେ କି ଶାଢ଼ୀ ହେ ବୋଲୁଥିବେ, ବଟ୍ ଏଟା କଟନ ଶାଢ଼ୀ ହେ, ହେଲା। କୋଣାର୍କ ଚକ୍ର ଉପରେ ଡିଜାଇନଟା ବନିଛେ। ଦେଖୁନ୍, ତାର ବର୍ଡରଟା ବି ବଢ଼ିଆ ବର୍ଡରଟେ ବନିଛେ, କେତେ ସୁନ୍ଦର ବର୍ଡରଟେ ବନିଛେ, ତାର କଲର ବି ପୁରା ସୁନ୍ଦର କଲରଟେ ହେଇଛେ। ଦେଖୁନ୍, ଏଟା ଆଞ୍ଚଲଟା ପିକଟା ଆସିଯିବା, ବ୍ଲାଉଜ ପିସ୍ଟା ଏଟା ତାର ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା। ଏବେ ଆଉ ଗୁଟେ ଦେଖମା, ସପ୍ଟା ଉପରେ ଡିଜାଇନଟେ ଅଛେ, ପୁରା ସୁନ୍ଦର କଲରଟେ ଆସିଯାଇଛେ ସପ୍ଟା ଉପରେ। ଦେଖୁନ୍, କେନ୍ତା ଲାଗୁଛେ କଲରଟା ଦେଖୁନ୍। ସବୁ ୟୁନିକ୍ ୟୁନିକ୍ କଲର, ନୂଆ ନୂଆ ବେଷ୍ଟ କଲର, ଯେନ୍ଟା କି ଆମର ମେହେନ୍ଦି କଲରର ଗୁଟେ ଅଲଗା ଡିଜାଇନଟେ ମେହେନ୍ଦି କଲର ଉପରେ, ମେହେନ୍ଦି ତ କହି ନାଇଁ ପାରୁ, ମେହେନ୍ଦିର ନୂଆ ଅପଡେଟ୍ ଏ ବୋଲେ କହେଲେ ଚଲବା। କଲରଟା ପୁରା ସାଇନିଂ ସାଇନ୍ ଅଛେ ଶାଢ଼ୀଟା, ଜବରଦସ୍ତ ଲାଗୁଥିବା ଶାଢ଼ୀଟା ପିନ୍ଧଲା ପରେ ବହୁତ ବଢ଼ିଆ ଲାଗ୍ବା, ଯେନ୍ଟା କି ଆପଣଙ୍କୁ ମାତ୍ର 8500 ଟଙ୍କା ପଡ଼ବା। ବ୍ଲାଉଜ ପିସ୍ ସାଙ୍ଗେ ସପ୍ଟା, ଡବଲ ସପ୍ଟାରେ ଆସବା ଶାଢ଼ୀଟା, ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗ୍ବା। ଆପଣମାନଙ୍କୁ ଯାହାକୁ ଭଲ୍ ଲାଗୁଛେ ଆମକେ କଣ୍ଟାକ୍ଟ କରୁନ୍, ଆପଣମାନେ ଶାଢ଼ୀ ନେଇଯାଉନ୍। ବହୁତ ସୁନ୍ଦର ବଢ଼ିଆ ମାନବା, ଆପଣମାନେ ଯେ କେହି ପିନ୍ଧିଲେ ବି ଶାଢ଼ୀଟା ଜବରଦସ୍ତ ଲାଗ୍ବା ଶାଢ଼ୀଟା। କଲର ବି ତାର ବଢ଼ିଆ ଲାଗ୍ବା, ଡିଜାଇନ ବି ତାର ବଢ଼ିଆ କଲରଟେ ଅଛେ। ଦେଖୁନ୍, ଆପଣ ମୋବାଇଲରେ କେନ୍ତା ଦିଶୁଛେ କହି ନି ପାରେ, ନ୍ୟାଚୁରାଲ ଦେଖମା ତ ଆହୁରି ବଢ଼ିଆ, ଆହୁରି ସୁନ୍ଦର ଲାଗୁଛେ ଶାଢ଼ୀଟା। ବ୍ଲାଉଜ ପିସ୍ଟା ବ୍ଲୁ କଲରରେ ଆସିଯିବା, ଆଉ ତା ଡିଜାଇନଟା ବି ବହୁତ ହି ସୁନ୍ଦର ରହେବା। ଏବେ ଆଉ ଗୋଟେ ଦେଖମା, ଯେନ୍ଟା କି ପିଙ୍କ କଲରରେ ଅଛେ, ବହୁତ ସୁନ୍ଦର କଲରଟେ ଏଇଟା ବି। ଦେଖୁନ୍, ସିମ୍ପଲ, ବହୁତ ଲୋକ ସିମ୍ପଲ ଖୋଜସନ୍, ପ୍ଲେନ୍ ଖୋଜସନ୍, ତ ପ୍ଲେନ୍ ଉପରେ ହିଁ ଡିଜାଇନଟା ବନା ହେଇଛେ। ଦେଖୁନ୍, ମାତ୍ର 6700 ଟଙ୍କାରେ ଆପଣଙ୍କୁ ମିଲିଯିବା ବ୍ଲାଉଜ ପିସ୍ ସାଙ୍ଗେ। ଆଁଚଲଟା ଦେଖୁନ୍, ବହୁତ ସୁନ୍ଦର ଆଁଚଲଟା ଦେଇଛେ, ଆଉ ତାର ବଡିଟା ବି ବହୁତ ହି ସୁନ୍ଦର ବଡିଟା ଦେଇଛେ। ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା, 6700 ଟଙ୍କା ଓନ୍ଲି ସିର୍ଫ ପଡ଼ବା। ଦେଖୁନ୍, ତାର ବର୍ଡରଟା ବି ବଢ଼ିଆ ସୁନ୍ଦର ବର୍ଡରଟେ, ଆଉ ତାର ବଡି ବି ବହୁତ ହି ସୁନ୍ଦର ୟୁନିକ୍, ଯେନ୍ଟା କି ଅଫିସିଆଲି ପ୍ୟାଟର୍ନ ବଲସନ୍, ସେ ଅଫିସିଆଲି ପ୍ୟାଟର୍ନ ଉପରେ ହିଁ ବନିଛେ। ଦେଖୁନ୍, ତାର ଆଁଚଲ ଆଉ ତାର ବଡିଟା ପୁରା ମିଶି ଯାଇଛେ, ଯେନ୍ଟା କି ଶାଢ଼ୀକେ ଆଉ ଟିକେ ସୁନ୍ଦର ବନେଇ ଦଉଛେ। ଦେଖୁନ୍, 6700 ଟଙ୍କା ପଡ଼ବା, ଯେନ୍ଟା କି ଆପଣଙ୍କର ଲାଗି ବହୁତ ସୁନ୍ଦର ପ୍ରାଇସରେ ଆପଣ ବହୁତ ସୁନ୍ଦର ବଢ଼ିଆ ଶାଢ଼ୀଟେ ପାଇପାରବେ। ତାପରେ ଆଉ ଗୁଟେ ଦେଖମା, ଯେନ୍ଟା କି ପୁରା ନୂଆ ଲେଟେଷ୍ଟ ହେଇଛେ, ଯେନ୍ଟା କି ସଚିପଟର ନୂଆ ଅପଡେଟ୍ ବୋଇଲେ ଚଲେ। ତ ସେନ୍ତା ଅପଡେଟ୍ ଉପରେ ଅଛି, ବ୍ଲାକ୍ କଲର ଉପରେ ଅଛି। ଡିଜାଇନଟା ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍, ମାଛ ବର୍ଡର ରହେବା, ପୁରା ଷ୍ଟାଣ୍ଡାର୍ଡ ପ୍ୟାଟର୍ନ ହେ, ପୁରା ୟୁନିକ୍ ପ୍ୟାଟର୍ନ ହେ, ଅଫିସିଆଲି ପ୍ୟାଟର୍ନ ହେ ଏଟା। ପିନ୍ଧଲା ପରେ ବହୁତ ସୁନ୍ଦର ଲାଗବା। ଆଁଚଲଟା ଦେଖୁନ୍, କେତେ ଜବରଦସ୍ତ ଦେଇଛେ ଆଁଚଲଟା, ଆଉ ତାର ବଡିଟା ବି ବହୁତ ହି ସୁନ୍ଦର ଦେଇଛେ। ଦେଖୁନ୍, ବହୁତ ସୁନ୍ଦର କାମ ସାଙ୍ଗେ ଶାଢ଼ୀଟା ବନିଛେ, ପୁରା ଜବରଦସ୍ତ କାମ ହେଇଛେ, ପୁରା ୟୁନିକ୍ ଲାଗବା ଶାଢ଼ୀଟା। ଯେ କେ ପିନ୍ଧିଲେ ବହୁତ ହି ୟୁନିକ୍ ନୂଆ ଲାଗବା ଶାଢ଼ୀଟା। ବ୍ଲାକ୍ କଲରରେ ଅଛେ, ଆଉ ଆମର ତାର ଆଁଚଲଟା ଆସବା ଭିରେ। ତାର ସ୍ପେସିଆଲ ହଉଛେ ତାର ବ୍ଲାଉଜ ପିସ୍ଟା ବି ୱାର୍କରେ ଅଛେ, ତାର ମାନେ ମ୍ୟାଚିଂ ୱାର୍କରେ ଅଛେ। ପିନ୍ଧଲା ପରେ ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗବା ଶାଢ଼ୀଟା। ଯେତେବେଲେ ଶାଢ଼ୀଟା ପିନ୍ଧମା, ବହୁତ ୟୁନିକ୍ ଲାଗବା ଶାଢ଼ୀଟା, ଆଉ ତାର କାମ ବି ବହୁତ ହି ସୁନ୍ଦର ଲାଗବା ଶାଢ଼ୀଟା। ତ ଆପଣମାନେ ଯଦି ଦାମ ଜାନବାକେ ଚାହୁଁଛେ ତ ଆମକୁ କଣ୍ଟାକ୍ଟ କରୁନ୍ ଏ ଶାଢ଼ୀର। ତାର ଆଉ ଗୁଟେ କଲର ବି ଆମର ପାଖେ ଆଭେଲେବଲ ଅଛେ, ଦେଖୁନ୍। ଖୁବ୍ ସୁନ୍ଦର କଲରଟେ, ବହୁତ ବଢ଼ିଆ କଲରଟେ। ଆଁଚଲଟା ଦେଖୁନ୍, ସେଇ ସୁନ୍ଦର ଆଁଚଲ ସାଙ୍ଗେ ଅଛେ ଶାଢ଼ୀଟା, ବ୍ଲୁ କଲର, ରୟାଲ ବ୍ଲୁରେ ଅଛେ, ଯେନ୍ଟା କି ବହୁତ ସୁନ୍ଦର ଲାଗବା। ଧଡ଼ି ବି ପୁରା ୟୁନିକ୍ ଦେଇଛେ, ଆଉ ତାର ବଡି ବି ଆମର ବହୁତ ୟୁନିକ୍ ଦେଇଛେ। ଏଟା ବ୍ଲାଉଜ ପିସ୍ଟା ରହେବା। ଟୋଟାଲ ବଡିଟା ଦେଖେଇଦେମା ଖୁଲିକିନା ଆପଣଙ୍କୁ। ଟୋଟାଲ ବଡିଟା ରହେବା ସେ ବ୍ଲୁ କଲରରେ, ଏଟା ରହେବା ତାର ବଡି, ଆଉ ଏଟା ତାର ରହେବା ତାର ବ୍ଲାଉଜ ପିସ୍ଟା ଦେଖୁନ୍। ତ ଆଜିର୍ ଲାଗି ତ ଏତ୍କି ଥାଉ, ଫେର୍ ନେକ୍ସଟ ଭିଡିଓରେ ଆଉ କିଛି ନୂଆ ଅପଡେଟ୍ ଆନମା। ବହୁତଟେ ଶାଢ଼ୀ ଆସିଛେ, ତ ସବୁକେ ତ ଥରେକେ ଆନି ନାଇଁ ହୁଏ। ତ ନେକ୍ସଟ ଭିଡିଓରେ ଫେର୍ ଆଉ କିଛି ନୂଆ ନୂଆ କଲେକ୍ସନ ଆନବା। ତ ଏଥିର୍ ଲାଗି ନମସ୍କାର।